ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନକୁ ଆମର୍ ଚ୍ୟାନେଲ୍ ଦିଶା ସମ୍ବଲପୁରୀ ବ୍ଲଗ୍‌କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଏଇଟା ପୁରା ସକାଲୁ ସକାଲୁ ଟାଇମ୍ ହେଇଥିଲା 7, ଆଉ ମୁଇଁ ଯାଇଥିଲି ଏଇଟା ଉପରକେ କପଡ଼ା ତାର ଶୁଖେଇ, ଆଉ ରାନ୍ଧବାର୍ ବାଢ଼ବାର୍ ତ ମୁଇଁ ଷ୍ଟାର୍ଟ କରିଦେସି 7, 7:30 ଆଡ଼କେ। ଦିଶା ନେଇକରି ଯାଏସି। ତ 3 ଦିନର ଛୁଟି ପରେ ଫେର୍ ଦିଶା ଯିବା ସ୍କୁଲ। ଆଉ ଇଟା କାଲିରଟା କପଡ଼ା ଲତା, ଆଇଜକା ମୁଇଁ ନାଇଁ ଗାଧବାର୍ ତାଲି। ତ କାଲିକା ଯେନ୍ ସୂର୍ଯ୍ୟ ପରାଗ ଥିଲା, ତ ସେଟା ମୁଇଁ ଭାବଲି କପଡ଼ା ତା କାଚି କୁଚାକି ରଖିଦେଇଥିଲି, ତ ଶୁଖେଇ ଦେସି ବୋଲିକରି। ଆଉ ମୁଇଁ ରାତି ନା ଶୁଖେଇନ, ରାତି କାଣାକେ ଶୁଖାମି, ଓସ୍ ତ ପଡ଼ବାର୍ ନାଇଁ ଶୁଖେ ଭାବଲି। ଆଉ ଇନୁ ଟେବୁଲ୍ ଦିନ କାଚି କୁଚା କରି ବାଥରୁମ୍‌ରେ ହିଁ ଥୁଇ ଦେଇଥିଲି। ତ ଏଟା ଫେର୍ ମୁଇଁ ଭାବଲି ଆଜି ସକାଲୁ ସକାଲୁ ଶୁଖେଇ ଦେସି, ଘଣ୍ଟେ ଭିତରେ ଶୁଖିଯିବା। ଆଉ ଯଦି ଏନ୍ତା ପେନ୍ ଯଦି ସବୁ ନିଜରି ଯାଇଛେ ଆଉ ଯଦି ଶୁଖେଇଛ ବୋଲେ ଘଣ୍ଟେ ତେ ହିଁ ସବୁ ହିଁ ଶୁଖି ଯାଏସି। ତ ଏଇଟା ରେନିକୋଟ୍ ମାନେ ମୁଇଁ କାଚିଥିଲି ନେମି ବୋଇଲି ତଲକେ, ବାକି ସେଟା ଟିକେ ଟିକେ ପେନ୍ ଓସ୍ ପଡ଼ିଥିଲା ବେଲେ ମୁଇଁ ଫେର୍ ସେଟାକେ ଶୁଖେଇଦେଲି। ଆଉ ଇଟା ଫେର୍ ମୁଇଁ ତଲକେ ପଲେଇ ଆସଲି, ଭାତ ଦେଖୁନ୍ ବସେଇଛେଁ, ଇଟା ଆଲୁ ପୁଟଲଟା ଭାଜି ଦଉଛେଁ, ଆଉ ଇଟା ବସେଇଛେଁ, ଚାହା ଟିକେ ପିଇମି। ଇଟା ଫେର୍ ଭାଜିଛେଁ କଦେଲ୍ ଭଜା, ଦିଶା ଲାଗି ଦୁଇଟା ନ କଦେଲ୍‌କେ ଭାଜି ଦେଇଛେଁ, ଗୁରସ୍ ଫୁଟେଇଛେଁ, ଦେର୍ ରାନ୍ଧିଛେଁ। ତ ଏଟା ସବୁ ମୁଇଁ ଟିକେ ଟିକେ ଆପଣମାନଙ୍କୁ ଦେଖେଇ ଦେସି ଭାବଲି, ରାନ୍ଧି ରନ୍ଧା ତ ସାଏଲିନ, ଆଉ ତ ରନ୍ଧା ବଢ଼ା ଦେଖାବାର୍ ନାଇଁ ନ ବୋଲେ ଯାହା ବି ରାନ୍ଧିଛେଁ ଟିକେ ଦେଖେଇ ଦେସି, ସେୟାର କରିଦେସି ବୋଲିକରି। ବେଶୀ ତ ତୁନ୍ ଶାଗ୍ ନାଇଁ ରାନ୍ଧି, ଗୁଟେ ଦୁଇଟା ହିଁ ତୁନ୍ ଶାଗ୍ ରାନ୍ଧସୁଁ ଆମେ। ତ ଏଇଟା ଫେର୍ ଦେଖୁନ୍ ଦିଶା ଖେଇ ଖୁଆ କଲି ପୁରା ରେଡ଼ି। ଦିଶା ଆଜକା ନାଇଁ ଖେଇ, ଦିଶା ନେଇକରି ଯାଉଛେ। ଆଉ ସେ ଆଜି ହର୍ଲିକ୍ସ ପିଇକରି ଗଲା। ଆଉ ସେ ଦୁଇ ଦୁଇ ଥର ଭାତ ଖାଇବାର୍‌କେ ପୁରା ବିତବିତେଇ ଯାଉଛେ, ମୁଇଁ ନାଇଁ ଖାଏ ଦୁଇ ଦୁଇ ଥର ଭାତ, ତିନ୍ ଥର ଲେଖାନ୍ ବୋଲଛେ ରାତି ବିଲ। ତ ହେଥିଲାଗି ମୁଇଁ ବି କହେଲି ହଁ, ନେଇକରି ଯା ଗୁରସ୍ ବୋଇଲି। ତ ଏଇଟା ଫେର୍ ବାହାରଲା ମୋର୍ ଛୁଆ। ତ ଏଇଟା ଦେଖୁନ୍ ଧଲା ଡ୍ରେସ୍ ପିନ୍ଧିଛେ ଆଉ ଏତେ ସୁନ୍ଦର ଦିଶୁଛେ, ଏତେ ସୁନ୍ଦର ଦିଶୁଛେ ଯେ କାଣା କହେମି ମୁଇଁ। ମୁଇଁ ଭାବସି ମୋର୍ ନଜର୍ ନାଇଁ ଲାଗି ଯେ ମୋର୍ ଛୁଆକେ, ଆଉ ମା'ର ନଜର୍ ଜଲ୍ଦି ଲାଗ୍ସି ବୋଲିକରି କହେସନ୍, କାଁ କରବ, ବାକି ସୁନ୍ଦରୀ ଦିଶୁଥିଲେ ଭଲ୍ ଲାଗ୍ସି। ଆଉ ଛୁଆମାନେ ଦେଖିବେ ସ୍କୁଲ ଡ୍ରେସ୍‌ରେ ହିଁ ସମସ୍ତେ ବହୁତ ସୁନ୍ଦର ଦିଶୁଥିସନ୍, କେତେ କ୍ୟୁଟ୍ କ୍ୟୁଟ୍ ଦିଶୁଥିସନ୍। ଆଉ ଆମେ ମାନେ ବି ଯେତେବେଲେ ସ୍କୁଲ ଡ୍ରେସ୍ ପିନ୍ଧିକରି ପଢ଼ି ଯାଉଥିଲୁ ନି, ବହୁତ ସୁନ୍ଦର ଦିଶୁଥିଲୁ। ଆଉ ସ୍କୁଲ ଡ୍ରେସ୍‌ଟା ସମସ୍ତଙ୍କୁ ଭିଡ଼୍‌ସି, ସମସ୍ତଙ୍କୁ ମାନସି, କାହାକେ ନାଇଁ ମାନେ ବୋଲିକରି ମାନେ ନାଇଁନ। ତ ହେନ୍ତା ମୋର୍ ଛୁଆକେ ଧଲା ଡ୍ରେସ୍ ବେଶୀ ମାନସି। ତ ସେ ଗଲା ପଢ଼ି, ଆଜ୍ଞା ନେଇଦେଲେ, ଆଜ୍ଞା ବି ଯିବେ ଆଜିକା ମିଟିଂ। ତ ଆଜି ସେ 9 ବଜେନୁ ସେ ତାକେ ନେଇକରି ଛାଡ଼ି ଆଇଲେ। ଆଉ ଇଟା ଫେର୍ ମୁଇଁ ଆସିଛେଁ କ୍ୱାର୍ଟରକେ। ଆଉ ଇଟା ଦେଖୁନ୍ ପୁରା କାଣା କି, ଯେତେ ବି ମୋର୍ ଫେନ୍ସି ସାମାନ ଥିଲା, ଯେନ୍ତା କି ମାଲି, ଜାଲି, ଯେନ୍ ଯେନ୍ ବି ଥିସି, ଯେନ୍ ଫଟୋସୁଟ୍ ହେଲା ବେଲେ ଗୁଟେ ଗୁଟେ ୟୁଜ୍ କରିଥିଲି, ଯାଁ ଯାଣା ବି ଥିଲା ବୋଲୁନ୍ ତ, ବେଶୀ ତ ନାଇଁ ରଖି ମୁଇଁ, ଯେତେ ବି ଯାହା ବି ଥିଲା ସବୁ ଇଆଡ଼୍ ସିଆଡ଼୍ କରିଥିଲି। ଭୁବନେଶ୍ୱରକେ ଅଧା ଗୁଟେ ଦୁଇଟା ଧରିକରି ଯାଇଥିଲି। ଆଉ କାଣା କି ଫଟୋସୁଟ୍‌ର ବି ଗୁଟେ ଦୁଇଟା ରଖିଛେଁ, କେତେବେଲେ କେନ୍ତା ହେନ୍ତା ରଖିଥିସି ବେଲେ ସେ ସବୁକେ ଇଆଡ଼େ ସିଆଡ଼େ ପକେଇ ଦେଇଛେଁ। ଦିଶା ପକେଇ ଦେସି, ମୁଇଁ ତ ନାଇଁ ପକେଁ। ଦିଶା ପିନ୍ଧସି କେତେବେଲେ ଘେ ମଲର୍ ମଲ୍ ଚଲର୍ ଚଲ୍ ହେବା ସେ, ଆଉ ନାଚି ଡେଗି ଦେବା ଆମେ କୋଶଲ ରାନୀ ବୋଲି କରି। ତ ସେ ପକେଇ ଦେଇଥିଲା ବେଲେ ମୁଇଁ ଭାବଲି ଆଜିକା ସବୁକେ ମୁଇଁ ସକଲି ସୁକଲା ଦେସି, ବହୁତ ବଢ଼ିଆ ସେ ସଫା ରଫା ହେବା। ଆଉ ଭଲ୍ ନାଇଁ ଲାଗୁଥାଇ ତାଲି ବେଲେ ମୁଇଁ ହେଥିଲାଗି ଭାବିଛେଁ ସୁସ୍ତା ଗାନ୍ଧି ଫାଷ୍ଟ କାମ୍ ଧାମ୍ କରିଦେସି ବୋଲିକରି। ଆଉ ସମସ୍ତେ କହୁଛନ୍ ଆମର୍ ଘରର୍ ଯେ ପଛେ ଗାଧବୁ, ପଛେ ଗାଧବୁ ବୋଲୁଛନ୍, ହେଥିଲାଗି ବୋଲି ମୁଇଁ ପଛେ ଗାଧୁଛେଁ। ସକାଲୁ ସକାଲୁ ଗାଧବାର୍ ଚକରେ ପୁରା ଥଣ୍ଡା ହେଇଯାଉଛେ। ଆଉ କେତେ ଦେଖୁନ୍, କେତେ ଦିନ ହେଇଗଲାନ ମୁଇଁ ସେନୁ ଆସବାର୍, କାଣା କି ଭୁବନେଶ୍ୱର ପୁରୀନୁ, ତଥାପି ହେଲେ ମୋର୍ ଥଣ୍ଡା ନାଇଁ ଛାଡୁଥାଏ। ଇଟା ମୁଇଁ 3-4 ଦିନ ହେଲାନ, କାଣା କି ସୁସ୍ତା ଗାଧୁଛେଁ ବେଲେ ଟିକେ ଭଲ୍ ହେଇ ବସଲିନ, ଭଏସ୍‌ଟା ବି ଟିକେ ଟିକେ ଭଲ୍ ବାହାରି ବସଲାନ। ତ ସେଟା ମୁଇଁ ଥୁଇ ଥୁଆ ଦେଲି। ତାପରେ ଇଟା ଫେର୍ ଦେଖୁନ୍ କପଡ଼ା ତା ଯେତେ ମୁଇଁ ଚହତିବାର ଥିଲା ସବୁ ଚହତି ଦଉଛେଁ। ଦିଶାଟା ଯେନ୍ ଯେନ୍ଟା ରଖବାର୍ କଥା ରଖୁଛେଁ, ମୋରଟା ଯେନ୍ ଯେନ୍ଟା ରଖବାର୍‌ଟା ରଖୁଛେଁ। ଆଉ ଶାଢ଼ୀ ମାନେ ଥିଲେ ବିଲ କାଁ କରବ, ପିନ୍ଧବାର୍‌କେ ମନ୍ ନାଇଁ ଲାଗ୍ବାର୍। ସେଇ ସେଇ ଶାଢ଼ୀ, ଗୁଟେ ଗୁଟେ ଶାଢ଼ୀକେ ପିନ୍ଧବାର୍‌କେ ମନ୍ ଲାଗୁଛେ ସବୁବେଲେ। ଆଉ ନୂଆ ଶାଢ଼ୀ ପିନ୍ଧବାର୍‌କେ ଇଚ୍ଛା ନାଇଁ ଲାଗେ। ଇ ଶାଢ଼ୀ ଦେଖୁନ୍, ଯେନ୍ ମୁଇଁ ଚହତୁଛେଁ ଏଟା, ଇଟାକେ ସବୁବେଲେ ମୁଇଁ ଖାଲି ପିନ୍ଧୁଛେଁ ନା ସବୁ ଭିଡ଼ିଓରେ। ତ ମୁଇଁ ଭାବୁଥିଲି ଇଟାକେ ରଖିଦେତି କେଁ ବୋଲିକରି ଭାବୁଥିଲି। ଆଉ ଏଟା ଫେର୍ ହେନ୍ତା ଚହତି ଚୁହୁତା ଦଉଛେଁ। ଆଉ କହେମି କେଁ, ଘରେ କିଏ ନାଇଁ ଥିଲେ ଏନ୍ତା କାମ୍ ମାନେ କରବାର୍ ଲାଗି ଠିକ୍ ସୁବିଧା ହେସି। ଯଦି ଘରେ କିଏ କିଏ ଥିବେ ବେଲେ କେନ୍ କାମ୍ କର, ସେ କାମ୍ କର, ଇ କାମ୍ ମାନେ, ଆଉ ଯେ ବି ଥୋଲେ ଏନ୍ତା କାମ୍ ପୁରା କରବାର୍‌କେ ମନ୍ ହିଁ ନାଇଁ ଲାଗେ। ତ ହେଥିର୍ଲାଗି ବୋଲିକରି ମୁଇଁ କେହି ନାଇଁ ଥିଲେ ଏନ୍ତା କାମ୍ ମାନେ ସବୁ ଚହତା ଚହତି ସବୁ କାମ୍ ସାରିଦେସି। ତ ପର୍ସ ନୁ ହେଟା ଯେତେ ବି ଜିନିଷ୍ ଥିଲା ମୁଇଁ ସବୁକେ ବାହାର୍ କରିଦେଲି। ଆଉ ଏଇଟା ଫେର୍ କେ ଦିଶାର କପଡ଼ା ଦେଖୁନ୍, ଖାପି ହିଁ ନାଇଁ ହେବାର୍, ପୁରା ପେକ୍ ହେଇଯାଇଛେ। ଅଧା ତ ଗୋଦରେଜ୍‌ରେ ବି ଭରି ଦେଇଛେଁ। ଆଉ ମ୍ୟାଗି ଫେଗି ଯାହା ଯାହା ବି ଆନିଥିଲି ମୁର୍ମା ଗନୁ, ସବୁ କିଛି ବି ୟୁଜ୍ ନାଇଁ କରବାର୍ ତାଲି ସବୁ ଥୁଆ ହେଇଛେ। ତ ଦିଶା ଡେଲି କେ ଆଜ୍ଞା କହୁଛେ, ମତେ ମ୍ୟାଗି ବନେଇ ଦିଅ, ମ୍ୟାଗି ବନେଇ ଦିଅ ବୋଲିକରି, ବାକି ଭଲ୍ ତ ନାଇଁ ଲାଗ୍ବାର୍। ଫେର୍ ଇଆଡ଼େ ଦିୱାଲି ଏନ୍ତା ସେନ୍ତା ପଡ଼ଲା, ତିହାର୍ ବାହାର୍ ବେଲେ ସବୁ ପକା ହେଇଛେ। ତ ସେଟା ମୁଇଁ ସବୁ ଥୁଇ ଥୁଆ ଦେଲି। ଇଟା ଫେର୍ କେ ଆସିଛେଁ ବେଡ୍ ଫେଡ୍‌କେ ଚଉତି ଚଉତା ଦେସି ବୋଲିକରି। ଆଉ ଦିଶା ତ ପଲେଇଛେ, ଦିଶା ଥିଲେ ଏନ୍ତା କେଚକେଚା କରସି। ଦେଖୁନ୍ ଏନ୍ତା ଆଉ ଇଟା ଦିଶା ଟିକେ ପଢ଼ାପଢ଼ି ଥିନ୍ ମାତିଛେ, ସମସ୍ତେ କହୁଛନ୍ ଯେ ଦିଶାକେ ଟିକେ ଦେଖାଦୁଖି କର ଦିଦି ବୋଲିକରି, ତ ଦେଖୁଛୁଁ। ଆଉ କାଁ କର୍ମା କହୁନ୍, ହେନ୍ତା ହେସି ଅବହେଲା ହେଲେ, ମା ବୁଆର ଅବହେଲା ଯୋଗୁ ସବୁ ଛୁଆ ବରବାଦ୍ ହିଁ ହେସନ୍, ମତେ ତ ହେନ୍ତା ଲାଗ୍ସି। ତ ଆଉ ଗୁଟେ ବି କଥା କହୁଥିଲେ ଯେ ଦିଦି, ତମେ କେଁ ଜବ୍ କରସ, କାଣା କାଣା ବୋଲିକରି ପଚରଉଥିଲେ। ତ ମୋର୍ ଜବ୍ ବାରେରେ କାଣା କହେମି, ମୁଇଁ ସରକାରୀ ଚାକିରି ତ ନାଇଁ କରୁଥାଇ, ପ୍ରାଇଭେଟ୍ ଚାକିରି ଗୁଟେ କରୁଥିଲି। ସେଟା ବି ବନେ ଘୋଟାଲା କଲେ, ମୋର୍ ଦରମା ପାତି ସବୁ ଖାଇଦେଲେ। କିଏ ଖାଇଲା, କାଣା ଖାଇଲା, ମୁଇଁ ହେଟା ଗୁଟେ ଭିଡିଓଟେ ବନାମି ବୋଲିକରି ପୁରା ଭାବିଛେଁ। ଆଉ ଯେନ୍ ମାନେ ବି ଖେଇଛନ୍, ମୁଇଁ ତାହାକୁ ପୁରା କହିଛେଁ, ତମର୍ ଭାବରେ ପୁରା ମୁଇଁ ଭିଡିଓଟେ ବନାମି, ତମର୍ ନାଁ ଗାଁ ଧର୍ମି ବୋଲିକରି କହିଛେଁ। ତ ଇହାଦେ ସେଟା ମୁଇଁ କିଛି ଡିସ୍କସନ୍ କରବାର୍ ନାଇଁ ଚାହେଁ। ଯେତେବେଲେ ଭିଡିଓ ବନାମି, କେନ୍ତା କେନ୍ତା ଘୋଟାଲା କରିଛନ୍ ମୋର୍ ସାଲେରୀକେ ନେଇକରି ସେମାନେ ଯେ। ତାପରେ ଇଟା ଦେଖୁନ୍, ମୁଇଁ କାଣା କି ଆସିକରି ବସିଛେଁ। ଆଉ ଇଟା ମୋର୍ କଇଁଚିଟା, ଯେନ୍ଟା କି ସିଲେଇ ମୁଇଁ ସିଲାସି, ତ ଭାବଲି ଆପଣମାନଙ୍କୁ ସେୟାର କରିଦେସି କେନ୍ତା କରି ମୁଇଁ ଧାର୍ କରସି ମୋର୍ କଇଁଚିକେ ଯେ। ତ ଦେଖୁନ୍, ଏନ୍ତା ଯେନ୍ କାଣା କି ମେଡିସିନ୍ ଥିସି, କାଣା କହେସନ୍ ଗୋ ସେ ମେଡିସିନ୍ ଯେନ୍ ଥିସି ଯେ, କ୍ୟାପସୁଲ୍ର ସେ ପତାକେ କାଣା କହେସନ୍? ସରିଗଲା ତ। ଆଜ୍ଞା ବି ନାଇଁ ଜାନି। ତ ଯେନ୍ ପତାଟା ଥିସି, ସେ ମେଡିସିନ୍ ସରି ଯାଏସି, ବାକି ସେ, ହଁ, ଷ୍ଟିକ୍। ତ ସେଟାକେ କାଣା କି ଏଭେ ଗୁଟେ ଭଲ୍, ଇଟା ଗୁଟେ ଆସୁଛେ ଭଲ୍ କ୍ୱାଲିଟିର, ବେଲେ ଭଲ୍ ଭଲ୍ କ୍ୱାଲିଟିର ଯେନ୍ ମେଡିସିନ୍ ମାନେ ନାଇଁ ଥିସି କେଁ, ଦେଖବେ ଗୁଟେ ଖର୍ କରୁଥିସି, ହେଟା ମାନକୁ ଆପଣମାନେ ରେତିବେ ଏନ୍ତା କାଣା କି କଇଁଚି ଥିନ୍, ଆଉ ତାପରେ ଟିକ୍ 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 କରି କରି କାଟବେ ବେଲେ ଧାର୍ ହେଇଯାଏସି। ତ ମୁଇଁ ହେନ୍ତା କରୁଛେଁ ଇଟା, ଆଉ ମୋର୍ଟା ଧାର୍ ବି ହେଲା। ତ ମତେ ବହୁତ ଭଲ୍ ଲାଗ୍ସି, ଘାଏ ଘାଏ ମୁଇଁ ହେନ୍ତା କରି ଦଉଥିସି, ଆଉ ନୂଆ ବି ହେଇଯାଏସି ଏତେ ରେତି ଦେବ ବେଲେ। ତ ଏଟା ଫେର୍ ଦେଖୁନ୍ କାଟୁଛେଁ, ସେଥିନ୍ ଘାଏ ରେତିଲି। ଆଜ୍ଞା ଆସିଥିଲେ, ବସଲେ, ଆଉ ଫେର୍ ସେ ପଛେ ଦେଖିଲେ ଯେ କାଣା କି ମୁଇଁ ଭିଡିଓ କରୁଛେଁ ବୋଲିକରି, ଆଉ କହେଲେ, "ତୁଇ ଏନ୍ତା ବ୍ୟବସ୍ଥା କରିଛୁ ଇଟା" ବୋଲଛନ୍। ଆଉ ଘାଏ ଘାଏ ସେ ନାଇଁ ବି ଦେଖିପାରନ୍, ଷ୍ଟାଣ୍ଡ ଥୁଆ ହେଇଛେ ବୋଲଛନ୍, ଦେଖଲା ବେଲେ ସେଦିନ ମୋର୍ ଭିଡିଓ ଚାଲୁଥିସି। ତ ମୁଇଁ ଗାଧେଇ ଫାଧେଇ ଦେଲି, ଆଜ୍ଞା ଯାଇଥିଲେ ବିଜେପୁର, ଆସିଲେ ଏଇଟା, ଆଉ ମତେ ଏନ୍ ଦେଇଛନ୍ ମେଡିସିନ୍, ଭଲ୍ ନାଇଁ ଲାଗ୍ବାର୍ ବୋଲି। ତ ଏଟା ଫିର୍ ଏନ୍ ଦେଇଛନ୍। ଆଉ ଆଜ୍ଞା କହୁଥିଲେ, "ତୁଇ ଯେତେ ମେଡିସିନ୍ ଖାଉଛୁ ଯେ ବେମାର୍ ସେମାର୍ ତତେ ସିଓର ବୁଡ଼ାବା" ବୋଲିକରି କହୁଥିଲେ। ଲେକିନ୍ କାଁ କରମି, ଏଇଟା ଦେଖୁନ୍ କହୁଥିଲି ଯେ କାଁ କରମି କହ, ମତେ ତ ଭଲ୍ ନାଇଁ ଲାଗ୍ବାର୍, ମତେ କାଣା ମେଡିସିନ୍ ଖାଇବାର୍ କେ ଭଲ୍ ଲାଗୁଛେ କେଁ, ଏନ୍ତା ସେନ୍ତା ବୋଲିକରି କଥାବାର୍ତ୍ତା ଲାଗୁଥିଲୁ। ଆଉ କହେମି କେଁ, ମତେ ତ ଏନ୍ତା ହସ୍ପିଟାଲ୍ ପତର୍ ଯିବାର୍ କେ ନାଇଁ ପଡ଼ବାର୍, ଖାଲି ଦୁଇଟା ମେଡିସିନ୍ ଏନ୍ ଦେସନ୍, ସକାଲେ ଆଉ ରାତି ଖାଇବାଟା ଦୁଇଟା ଏନ୍ ଦେସନ୍ ବେଲେ ମୋର୍ ଯେତେ ବି ଦୁଃଖ ଦରଦ୍ ଥିସି ସବୁ ପଲେଇ ଯାଏସି। ତାପରେ ନୂଆ ଫେର୍ ଗୋଡ଼ ଯେନ୍ ଚିଉଥିବା ସେଟା ଛାଡ଼ି ଯିବା ବେଲେ ଫେର୍ ଘାଏ ଆଣ୍ଠୁ ଚିଆବା, ଆଣ୍ଠୁ ଛାଡ଼ିଗଲେ ହାତ୍ ଚିଆବା, ଏନ୍ତା ଗୁଟେ କରି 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 ମୋର୍ ଡେଲି ଗୁଟେ ଗୁଟେ ହଉଛେ, ଥଣ୍ଡା ନାଇଁ ହେଲେ ଜର୍, ଏନ୍ତା ଏନ୍ତା ହଉଛେ। ବାକି ହସ୍ପିଟାଲ୍ ଯିବାର୍ କେ ନାଇଁ ପଡ଼ବାର୍ ଡକ୍ଟର୍ ନକେ, ହେଟା ଗୁଟେ ବଡ଼୍ କଥା। ଯଦି ହସ୍ପିଟାଲ୍ ଯିବାର୍ କେ ପଡ଼ତା ବେଲେ ହଜାର ହଜାର ଟଙ୍କା ସରତା, ଇଟା କେହି 100-150ରେ ସରି ଯାଉଛେ। ତ ଦେଖଲେ ଆଜ୍ଞା ଭିଡିଓ ଦେଖୁଛନ୍, ମୁଇଁ ଭଏସ୍ ଓଭର୍ ଦେଲା ବେଲେ ସାଉଣ୍ଡ ତାକର୍ ବେଶୀ ପଲେଇ ଯାଇଥିଲା। ତ ଇଟା ଫେର୍ ଦେଖୁନ୍, ଆଜ୍ଞାକୁ ଭାତ୍ ଦେଇ ଦଉଛେଁ। ଆଜ୍ଞା ଖେଇକରି ନାଇଁ ଯାଇଥାଇ ଆଜିକା, କହେଲେ ମୁଇଁ ଜଲ୍ଦି ପଲେଇ ଆସ୍ମି, ମିଟିଂ ଜଲ୍ଦି ସରିଯିବା ବୋଲିଥିଲେ ବେଲେ ହେଟା ଫେର୍ ଘାଏ ମୁଇଁ ତାହାକୁ କାଢ଼ି କୁଢ଼ା ଦଉଛେଁ। ଆଉ ମତେ ଫୋନ୍ କରିଥିଲେ ଯେ ଜଲ୍ଦି ଖେଇଦେବୁ ତୁଇ ବୋଲିକରି, ଆଉ ଭଲ୍ ତ ନାଇଁ ଲାଗ୍ବାର୍ ବେଲେ ମୁଇଁ ଆଜିକା ଫାର୍ଷ୍ଟ ଟାଇମ୍ ଖେଇଛେଁ ଜଲ୍ଦି, ନାଇଁ ତ ମୁଇଁ କେଭେ ଜଲ୍ଦି ଏକ୍ଲା ନାଇଁ ଖେଁ। ଫାର୍ଷ୍ଟ ତାହାକୁ ଦେଇକରି ନାଇଁ ଖେଁ, ତାମେ ଖେଇଥିସନ୍ ଆଉ ପଛେ ପଛେ ମୁଇଁ ପଛକରି ନାଇଁ ଖେଁ, ଭୁଲି ଯାଏସି। ତ ଏଇଟା ମୂଲା ଚୁଲା ଟିକେ ଯାହା ଯାହା ବି ଥିଲା ମୁଇଁ କାଟି କୁଟା ଦଉଛେଁ। ମୁଇଁ ଆଜକା ଆପଣମାନଙ୍କୁ ବତାମି, ଆପଣମାନେ ସବସ୍କ୍ରାଇବର କେନ୍ତା କରି ବଢ଼ାବେ ଯେ, କେନ୍ତା କରି ଆପଣମାନଙ୍କର ୱାଚ୍ ଟାଇମ୍ ହେଇଯାଇଛେ, ଆଉ ଯଦି ସବସ୍କ୍ରାଇବର ନାଇଁ ବଢ଼ବାର୍ ବେଲେ କେନ୍ତା ଟ୍ରିକ୍ଟେ ବତାମି ଯେ ଆପଣମାନଙ୍କର ସବସ୍କ୍ରାଇବର ବହୁତ ବଢ଼ିଆ ସେ ବଢ଼ିଯିବେ। ବିଶ୍ୱାସ କରୁନ୍, ହେନ୍ତା କରବେ, ଲାଷ୍ଟ ତକ୍ ଭିଡିଓକେ ଦେଖବେ ବେଲେ ସିନା ଜାନିପାରବେ କେନ୍ତା ମୁଇଁ ଟ୍ରିକ୍ଟା ବତେଇଛେଁ ଯେ। ତ ଇଟା ହେଇଗଲା 4 ବଜେ ଟାଇମ୍, ଆଉ ମୁଇଁ ଫେର୍ ଘାଏ ଏଟା ମୋର୍ ମା ନୁ ଫୋନ୍ ଦିନ ଟିକେ କଥାବାର୍ତ୍ତା ଲାଗଲି, ଆଉ ଫେର୍ ଘାଏ ଆସ୍ଲି, ଆଉ ଏନ୍ତା ଚାଲିଥିସି ମା ଝିର ଦୁଃଖ ସୁଖ, ଆଉ ବହୁତ ଲୋକ୍ ନାଇଁ ବୁଝନ୍, ତ କାଁ କର୍ମା, ଛାଡ଼ୁନ୍। ଇଟା ଗୁଟେ ଅଲଗା କଥା କହେମି ବୋଲିକରି ଭାବୁଥିଲି, ବାକି ନାଇଁ କହେନ। ଦୁଃଖଟା ସେୟାର କଲେ ଭଲ୍ ନାଇଁ ଲାଗେ, ସୁଖ ସେୟାର କଲେ ଭଲ୍ ଲାଗ୍ସି। ତ ଇଟା ମୁଇଁ ସବୁ କଥାକେ ଚିନ୍ତା କରି କରି, ଚିନ୍ତା କରି କରି, ଖୁରିକିନା ମଜା ଘଷା କରୁଥିଲି। କହେମି କେଁ ଭାବୁଥିଲି ଆପଣମାନଙ୍କୁ, ବାକି ନାଇଁ କହେନ। ବହୁତ ଲୋକ୍ ନିଜର୍ ଦେହକେ ନେଇଯିବେ, ଯଦି ଇ ଭିଡିଓଟା ଫେର୍ ଦେଖବେ କିଏ କିଏ ବେଲେ, ତ ହେଥିର୍ଲାଗି ବୋଲିକରି ସେୟାର ନାଇଁ କରେନ। ତ ଇ ସବୁ ଖୁରିକିନାକେ ମାଜି ଦଉଛେଁ, ଦିଶା ଆସ୍ବାର ଆଗନୁ ଦିଶାକେ ଆନି ଯାଇଛନ୍ ଆଜ୍ଞା। ତ ମୁଇଁ କାଣା କି ସକାଲୁ ବେଲେ ବୁଡ଼ା ତାର୍ ପରେ କାଣା କଲି, ତାର୍ ପରେ କାଣା କଲି, ସେ ଭିଡିଓଟା ଦେସି। ଅଧା ଲୋକ୍ ଥିସନ୍ ଯେ ସେଟା ଫାଲେ, ସେଟା ଫାଲେ ମିଶେଇ ଦଉଥିସନ୍, କେଭର୍ କେଭର୍ ଭିଡିଓ ମାନେ ଏଡ୍ କରସନ୍, ବାକି ମୁଇଁ ହେନ୍ତା ନାଇଁ କରେ। କେନ୍ଟା ପରେ କେନ୍ଟା କଲି, ସେଟା ହିସାବେ ମୁଇଁ ଭିଡିଓ ଦେବାର୍କେ ଚେଷ୍ଟା କରସି। ତ ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗ୍ସି ଯେ ସିଓର କମେଣ୍ଟ କରି କହେବେ। ଆପଣମାନଙ୍କର କମେଣ୍ଟ ତ ଭଲ୍ ଭଲ୍ଟା ଆସ୍ସି, ସେଟା ଦେଖିକରି ମତେ ବହୁତ ଭଲ୍ ଲାଗ୍ସି। ମୁଇଁ ଭାବସି ଇଟା ଆମକୁ ସବୁ ଷ୍ଟାଟସ୍ ଦେତି କେଁ ଗାବାର୍ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ତ ଏଟା ଦିଶା ଆସି ଯାଇଥିଲା ନ ସ୍କୁଲନୁ, ଆଉ ହେଟା କହୁଥିଲା, କିଏ କେନ୍ତା ପଢୁଛେ, କିଏ କାଣା କରୁଛେ, କେନ୍ତା କେନ୍ତା ହେଲା ତାର୍ ସ୍କୁଲନୁ ଆସିକରି ଆଜ୍ଞାକୁ କହୁଥିଲା ବେଲେ ମୁଇଁ ଶୁନି ଶୁନି କରି ସବୁଟା କବାର୍ କାମ୍ କରୁଥିଲି। ତ କରେଇରେ କାଣା କି ଜଗଡ଼ା କଚଡ଼ା ନେଲି, ଫିକିଦେଲି, ଆଉ ଫେର୍ ଗା ଇଟା କରୁଛେଁ। ଆଉ ଇ କରେଇକେ ଦେଖୁନ୍, ମାଜ୍ମି ଦିନେ ବାହାରେ ବସିକରି ବୋଲଛେଁ, ବାକି ମାଜି ନାଇଁ ପାରବାର୍ କେତେବେଲେ ମୁଇଁ। ଆଉ କହେମି କେଁ, ବାହାରେ ବସିକରି ଯଦି ଖୁରିନା ମାନେ ସବୁ ମାଜିଛ ବେଲେ କିନି ପୁରା ବହୁତ ବଢ଼ିଆ ସେ ଚକ୍ ଚକ୍ ହେଇଯାଉଥିସି। ଆଉ ଆମର୍ ଇ ଗାଁ ଗହଲିରେ ଦେଖିବେ, ସମସ୍ତେ ପୁରା ବହୁତ ବଢ଼ିଆ ସେ ପୁରା ଚକ୍ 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 କରୁଥିସି ଖୁରିଗିନା ମାନେ। ଆଉ ଇନୁ କାଣା ବେଶୀ ନୁ ଖାଲି ସାବୁନ୍ ଟିକେ ରେତି ଦିଅ ତାର୍ ଥିନ୍, ବେଶୀ ତ ଏତେ ଚକ୍ ଚକେ ନାଇଁ, ଖାଲି ମଇଲାଟା ଯାଏସି। ତ ଏଇଟା ଦେଖୁନ୍, ମୁଇଁ ତେଲ୍ ଟିକେ ଲଗେଇ ଦେଇଛେଁ, ଆଉ ଭଲ୍ ଲାଗ୍ବା ବୋଲିକରି। ମୁଡ଼୍ କାନ୍ ସବୁ ମୋର୍ ଦରଦ୍ କରୁଛେ, ପୁରା କେନ୍ତା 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 ଗୁଟେ ଲାଗୁଛେ ମୁହଁ କାନ୍ ବେଲେ ତେଲ୍ ଟିକେ ମାଖିଛେଁ। ଆଉ ବହୁତ ଦିନ୍ ବାଦ୍ ତେଲ୍ ମାଖ୍ଲି ବାଲ୍ କାଟ୍ଲା ପରେ, ନାଇଁ ତ ବାଲ୍ ଯେତେବେଲେ କି ମୋର୍ ବହୁତ୍ଟେ ଥିଲା, ସବୁବେଲେ ମୁଇଁ ତେଲ୍ ଲଗେଇକରି ରଖୁଥିଲି ବେଲେ ସମସ୍ତେ ମତେ କମେଣ୍ଟ କରୁଥିଲେ ଯେ ଦିଦି, ତମେ ଏନ୍ତା ନାଇଁ କରତ କେଁ, ସେନ୍ତା ନାଇଁ କରତ କେଁ, ବାଲ୍ ଏନ୍ତା କରତ, ଛାଡ଼ତ ବୋଲୁଥିଲେ। ବେଲେ ଏବେ ମୁଇଁ ବାଲ୍ ଟିକେ ଟିକେ ଛାଡ଼ି ବସୁଛେଁ। ତ ଏଇଟା ମୁଇଁ କୁରା ପିହେଇଦେଲି, ତାପରେ ଦିଶା ଯାଉଛେ ଟ୍ୟୁସନ୍। ଆଉ ଯେନ୍ ଆମେ ଏଇଟା ଘରେ ଡାକୁଥିଲୁ, ଯେନ୍ ଟ୍ୟୁସନ୍ଟା ଯାଉଥିଲା ଦିଶା, ସେ ଟ୍ୟୁସନ୍ଟା ଛାଡ଼ିଦେଲା। ଆଉ ଟ୍ୟୁସନ୍ ପଢୁଥିଲା, ବାକି ଭଲ୍ କରି ମାର୍କ ନାଇଁ ଆନଲା ବେଲେ ଆଜ୍ଞା ରିସ୍ମି ହେଲେ। ଆଉ ଫେର୍ କେ ଏଟା ଫେର୍ ନୂଆ ଟ୍ୟୁସନ୍ ମାଷ୍ଟରଟେ ଫେର୍ ଡାକିଛୁ କଟାପାଲିନୁ, ବେଲେ ସେମାନେ ପଢ଼େଇ ଆସୁଛନ୍। ଆଜିକା ବୋଇଲେ ମୁଇଁ ପଢ଼େଇ ଯାଇ ନାଇଁ ପାରେ, ଘରକେ ଆନିଦିଅ ବୋଇଲେ ଫେର୍ ଏଟା ଦିଶା ଗଲା ଟ୍ୟୁସନ୍। ଆଉ ଏଇଟା ହେଇଗଲା ଫେର୍ ରାତି ଟାଇମ୍, ଆଉ ଏଇଟା ମୁଇଁ ରାନ୍ଧୁଛେଁ ଅଣ୍ଡା। ଆଉ ରେସିପିଟା ଦେଖାମି ବୋଲି ଭାବୁଥିଲି, ଫେର୍ କେ ନାଇଁ ଦେଖେନ। ଭାବଲି କେତେ କ୍ୟାମେରା ସେଟ୍ ଫେମେରା ସେଟ୍ କରୁଥିବ ବୋଇଲେ ଏଇଟା ମୁଇଁ ଅଣ୍ଡାକେ ଟିକେ ଭାଜି ଦଉଛେଁ, ଆଉ ଫେର୍ କେ ପାତଲଘଣ୍ଟା କାଟି ଦଉଛେଁ। ତ ଫ୍ରେଣ୍ଡସ୍, ଏଇଟା ମୋର୍ ମୁଇଁ ପାତଲଘଣ୍ଟା ଦେଇଛେଁ ସିଝବାର୍କେ। ଆଉ ଯେନ୍ଟା କି ଆପଣମାନେ ଦେଖିଲେ ଥମ୍ବନେଲ୍ ଯେ, ସବସ୍କ୍ରାଇବର କେନ୍ତା କରି ବଢ଼ାବେ, ତ ଇହାଦେ ଆପଣମାନେ ଜାନିଥିବେ ଯେ ପଖାଲ୍ ଭାତଟା ବହୁତେ ପୁରା ଭାଇରାଲ୍ ହଉଛେ। ଯେନ୍ମାନେ ବି ପଖାଲ୍ ଭାତ ଖାଉଛନ୍, ତାକର୍ କାଣା କି ଭିଡ଼ିଓଟା ବହୁତ ବହୁତ ମାତ୍ରାରେ ଭାଇରାଲ୍ ହଉଛେ, ଆଉ ସବସ୍କ୍ରାଇବର ପୁରା ଦନା ଦନା ପୁରା ଏଇଟା ବଢ଼ି ଯାଇଛନ୍। ଆଜ୍ଞା କରୁଛନ୍ ଭିଡ଼ିଓ ତ ଲାଇକ୍ ଟିକେ ପକେଇଦେଲେ। ତ ହେଟା କହେମି, ମୋର୍ ତ ଗୁଟେ ଭିଡ଼ିଓ ଭାଇରାଲ୍ ହେଲା ଦିଶାରଟା, କେତେ ମିଲିୟନ୍ ଗୁଟେ ଗଲା, ସେଥିରେ ବହୁତ ବଢ଼ିଆ ସବସ୍କ୍ରାଇବର ବଢ଼ିଥିଲେ। ଆଉ ଇଟା ଫେର୍ ଗୁଟେ ମୋର୍ ନାନୀର ଆଉ ମୋର୍ ବୋଉର ଗୁଟେ ଛାଡ଼ିଥିଲି, ମୋର୍ ମା ଘର୍ ଯେତେବେଲେ ଯାଇଥିଲି, ତ ଦୁଇ ନନ୍ଦ ଭାଉଜ ଖାଉଥିଲେ ବାସି ଭାତ, ତ ସେତେବେଲେ ଛାଡ଼ିଥିଲି ବେଲେ, ଇହାଦେ ବହୁତ ବଢ଼ିଆ ସେ ପୁରା ଭାଇରାଲ୍ ହଉଛେ ସେଟା। ମତେ ହସା ଏଥିର୍ ଲାଗି ଲାଗୁଛେ, ଇହାଦେ ଆଜ୍ଞା ସିଆଡ଼େ ହାଇ ମାରୁଛନ୍ ଭିଡ଼ିଓ, ମୋର୍ ମୋବାଇଲ୍ ଧରିକିନା ହାଇ ମାରୁଛନ୍, ତ ମତେ କହେବାର୍ କେ ପୁରା ହସା ଲାଗୁଛେ। ତ ସେଟା ବହୁତ ମାତ୍ରାରେ ଭାଇରାଲ୍ ହଉଛେ। ଯେନ୍ ମାନଙ୍କର ବୋଲେ ୱାଚ୍ ଟାଇମ୍ ହେଇଛେ ଆଉ ସେମାନେ ମାନେ ସବସ୍କ୍ରାଇବର ନାଇଁ ବଢ଼ବାର୍ ବୋଲିକରି ଘବରେଇ ଯାଉଛନ୍, ତ ଆପଣମାନେ ଦେଖିବେ, ବାସି ଭାତର ଭିଡ଼ିଓଟେ ବନଉନ୍, ରିଲ୍ସଟେ, ଭାତ ଖାଉନ୍ କି ଜାଣା ବି ହଉନ୍, ଖାଲି ପଖାଲ୍ ଭାତ ବୋଲିକରି ଲେଖିଦେବେ ଆଉ ଭିଡ଼ିଓଟେ ପୋଷ୍ଟ କରବେ। ଦେଖିବେ ଆପଣମାନେ, ଆପଣମାନଙ୍କର ସବସ୍କ୍ରାଇବର ଏତେ ମାତ୍ରାରେ ବଢ଼ବେ ଯେ କହିଲେ ନାଇଁ ସରିନ, ଯାହାକି ଆପଣମାନଙ୍କର ଚ୍ୟାନେଲ୍ ମନିଟାଇଜ୍ ହେଇଯିବା। ତ ଦେଖୁନ୍, ଏଇଟା ଆଉ ଟିକେ ଜଷ୍ଟ ପାତଲଘଣ୍ଟା ସିଝିବା। ଦେଖିପାରୁଥିବେ କେତେ ମସ୍ତ ପୁରା ହିସାବେ ହେଇଗଲାନ। ତ ଆପଣମାନେ ବେଲେ ହେନ୍ତା କରବେ, ହେଟା ଗୋଟେ ମୁଇଁ ଆପଣମାନଙ୍କୁ ସେୟାର କରସି ଭଲ୍ କଥାଟେ। ଯେନ୍ ଯେନ୍ ମାନେ ବେଲେ ନୂଆ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍, ସେମାନଙ୍କୁ ବହୁତ କାମ ଦେବା। ତ ଆପଣମାନେ ହେନ୍ତା କରୁନ୍, ଜଲ୍ଦି ଜଲ୍ଦି ଆପଣମାନଙ୍କଟା ବି ମନିଟାଇଜ୍ ହେଇଯିବା। ତ ଏଥିନ୍ ଦେଇଦେମି ମୁଇଁ ଇହାଦେ ଅଣ୍ଡା। ଏଥିନ୍ ଦେଇଦେମି ନୁନ୍। ଏଟାକେ ଟିକେ ମିକ୍ସ କରିଦେମା। ତ ଏଥିନ୍ ମୁଇଁ ଦେଇଦେମି ପାଏନ୍, ଆଉ ଆଜିର ଭିଡ଼ିଓକେ ଫେର୍ ଇନୁ ମୁଇଁ ଏଣ୍ଡ କରିଦଉଛେଁ। ଆଉ ବେଶୀ କିଛି ତ ମୁଇଁ ଆଜକେ ଆପଣମାନଙ୍କୁ ସେୟାର ନାଇଁ କରି, ଆଉ ଯାହା ବି କରିଛେଁ, ଠିକ୍ କରିଛେଁ। ଆଉ ବେଶୀ ଆଜି ଭଲ୍ ନାଇଁ ଲାଗୁଥାଇ। ଦେଖିଲେ ଆପଣମାନେ, ମୁଇଁ ମେଡ଼ିସିନ୍ ବି ଖାଇଲି, ଆଜ୍ଞା ଆନି ଦେଇଛନ୍। ଇହାଦେ ବି ଖାଇମି ତାଲି। ତ ଚାଲୁନ୍ ଫିର୍ ଆଜିର ଭିଡ଼ିଓକେ ଇନୁ ହିଁ ଏଣ୍ଡ କର୍ମା। ଯଦି ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ କରି କରି ସିଓର କହେବେ। ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନଙ୍କୁ ଟିକେ ସେୟାର ବି କରିଦେବେ। ତ ଚାଲୁନ୍ ଫିର୍ ଆଜିର ଭିଡ଼ିଓକେ ଇନୁ ହିଁ ଏଣ୍ଡ କର୍ମା। ଜୁହାର, ଜୟ ମା ସମଲେଇ, ଜୟ କୋଶଲ।